ଆନନ୍ଦେ ଏକବାର ହରି ବୋଲ। ହୁରବରେ। ଆନନ୍ଦେ ଏକବାର ହରି ବୋଲ। ଅବଧାନେ। ହରି ବୋଲ। ଆଚ୍ଛା, ଗଣେଶ ବୋଲୁଛ? ହଁ, ହଁ। ଗଣେଶଙ୍କର କେତେଟା ନାଁ ଅଛେ? କେ ଭାଇ, ତାର ନାଁ କାନ କେତେଟା? ଗଣେଶଙ୍କର ଆଠଟା ନାଁ ଅଛେ। ଆଠଟା ନାଁ। ତାହେଲେ ଗନ୍ତି କର। ଗନ୍ତି କରମା। ବିନାୟକ, ବିଘ୍ନରାଜ, ଦୈମାତୁର, ଏକଦନ୍ତା, ହୈରମ୍ବ, ଲମ୍ବୋଦର, ଗଜାନନ, ଗଣେଶ। ଗଣେଶ। ଏ ହଉଛେ ଗଣେଶ ଭଗବାନଙ୍କର ଆଠଟା ନାଁ। ଆଠଟା ନାଁ। ଆରେ ଗୁରୁ ବ୍ରହ୍ମା ବୋଲୁଛ। ହଁ, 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 ହଁ। ବ୍ରହ୍ମାଙ୍କର କେତେଟା ନାଁ ଅଛି ବାବୁ? ଇବା ବ୍ରହ୍ମାଙ୍କର କେତେଟା, ମୁଇଁ ଗୁଟେ ବୋଲି ଜାଣିଛେ। ବ୍ରହ୍ମାଙ୍କର ସେଇପରି 20ଟା ନାଁ ଅଛି। ଆଚ୍ଛା, ଆଚ୍ଛା, ବ୍ରହ୍ମାଙ୍କର 20ଟା ନାଁ। ହଁ, ହଁ। ଇଆଡ଼େ ପଚିଲେ ଖୁଚୁର। ତାହେଲେ ଗନ୍ତି କର। ହଁ, ହଁ। ବ୍ରହ୍ମାଣଂ ଆତ୍ମାଭୂ ସୁରଜ୍ୟେଷ୍ଠି ପରମେଷ୍ଠି ହିରଣ୍ୟଗର୍ଭ ଲୋକେଶ ଚତୁରାନନ ଧାତୃ ଅବ୍ୟୟ ଯୋନିଂ ଦ୍ରାଘିମ୍ଣାଂ ବିରଞ୍ଚି କମଳାସନ ସ୍ତ୍ୱଷ୍ଟୃ ପ୍ରଜାପତି ବିଧାତୃ ବିଶ୍ୱସୃକ ବିଧି। ବିଧି। ଇ ହଉଛେ ବ୍ରହ୍ମାଙ୍କର ମଧ୍ୟ 20ଟା ନାଁ ଅଛି। 20ଟା ନାଁ। ବିଷ୍ଣୁଙ୍କର ମଧ୍ୟ 39ଟା ନାଁ ଅଛି। ଇ ବାବା, ବାବା, ବାବା। ଶିବଙ୍କର ମଧ୍ୟ 47ଟା ନାଁ ଅଛି। 47ଟା ନାଁ ଅଛି। ଆରେ ନାଁ ଗାଁ କହିକରି କିଛି ନାଇଁ ନ। ନାଇଁ ନ। କିନ୍ତୁ ଗଣେଶଙ୍କର ଦୁଇଟା ପୁଅ ଅଛନ୍। ଇ ବା, ଦୁଇଟା ପୁଅ ବି ପେଇଛନ୍। ପୁଅ ଅଛନ୍। ତାଙ୍କର ଗୋଟିଏ ଝିଅ ବି ଅଛନ୍, ତାଙ୍କର ଗୋଟିଏ ସ୍ତ୍ରୀ ମଧ୍ୟ ଅଛନ୍। ଆଚ୍ଛା, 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 ଆଚ୍ଛା। ତାଙ୍କର ନାଁ ମାନେ କାଁ କାଁଟା? ଆଚ୍ଛା, କାଁ ଇବା, ହେଟା ମୁଇଁ ଜାନମି। ଗଣେଶଙ୍କର ଦୁଇଟା ପୁଅ। ହଁ, ହଁ। ଗୁଟେ କନ୍ୟା ଶୁଭ ଏବଂ ଗୁଟେ କନ୍ୟା ଲାଭ। ଲାଭ। ତାଙ୍କର ଝିଅଙ୍କର ନାଁ ହଉଛେ ସନ୍ତୋଷୀ। ସନ୍ତୋଷୀ। ତାଙ୍କର ସ୍ତ୍ରୀଙ୍କର ନାଁ ହଉଛେ ଗାୟତ୍ରୀ ବା ବକ୍ରତୁଣ୍ଡୀ। ବେଶ, ବେଶ। ଆଜ୍ଞା ମାନେ ସମସ୍ତେ ଜାଣିଛନ୍। ହଁ, ହଁ। ହାତୀକେ ଗୁଟେ ଗଜମୃଗ ବୋଲସନ୍। ଗଜମୃଗ। କିନ୍ତୁ ଗଣେଶ ଭଗବାନଙ୍କର ମୁଣ୍ଡରେ ବି ତ ହାତୀ ମୁଣ୍ଡ ଲାଗିଛେ। ଲାଗିଛେ। ସେ କାଁ କରି ବିଦ୍ୟାବନ୍ତ ଅଗ୍ରପୂଜ୍ୟ ହେଲେ। ପୂଜା ହେଲେ। ଯଦି ବି ଅଗ୍ରପୂଜ୍ୟ ହେଲେ, ହେଲେ। ହାତୀର ମୁଣ୍ଡଟା ଗଲା କାହିଁ ଆର୍ ହାତୀର ଗଣ୍ଡିଟା ଗଲା କାହିଁ? କାହିଁ? ଆର୍ ଗଣେଶଙ୍କର ମୁଣ୍ଡଟା ଗଲା କାହିଁ? କାହିଁ? ଗଣେଶଙ୍କର ମୁଣ୍ଡ ଶ୍ରୀଫଳ ଜନ୍ମ ନେଇଥିଲା। ଆଚ୍ଛା, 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 ଆଚ୍ଛା। ଶ୍ରୀଫଳ ମାନେ ନଡ଼ିଆ। ନଡ଼ିଆ ଜନ୍ମ ହେଇଥିଲେ। ଆର୍ ହାତୀର ଗଣ୍ଡିଟା ହଁ, ହଁ। ଗୁଟେ ବିନମୁଡ଼ିଆ ଜନ୍ତୁ ଜନ୍ମ ନେଇଥିଲା ବେଟା। ବିନମୁଡ଼ିଆ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। କାଣା ହେଇଥିଲା? କାଣା ହେଇଥିଲା? ନଙ୍ଗଲ ସିଂ। ହଁ, ହଁ। କଙ୍କଡ଼ା ଜନ୍ମ ନେଇଥିଲା ବାବୁ। କଙ୍କଡ଼ା ଆମର କଙ୍କଡ଼ାର ମୁଣ୍ଡ ନାହିଁ। ହଁ, ବବି ଗୁରୁ ମତେ କହିଥିଲେ ନା ଆଗରୁ। ବେଶ। ଶରୀର ଭିତରେ ତାର ଆଖି। ହଁ, ହଁ। ସେ ଗଣେଶ ବାବାକେ ପଦେ ପଦେ ଡାକୁ। ଡାକମା। ତାପରେ ଆଗକେ ଗତି କରମା। ବେଶ, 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 ବେଶ। ସଡୁ ମାନେ ମୋର ଗୁରସ ବାର ପାଇଲ। ଦେଖ। ଗୁରସ, ଏ ଗୁରସ ନି ସେ ଗୁରସ। ହଁ, ଖାଇବା ପଛେ କରୁନା, ହେଟା ମୋର ତିନିଟା ସଡୁ। ତିନିଟା? ହଁ। କାଁ କାଁ ନା? ଏ ବୁଆ ନାଇଁ ଜାନବା? ନା ମାନେ କାଁ? ଖାଇଦେଲୁ ରେ ମୋର ବୁଆ। ନା, ନା। ମୋର ହକ୍ ସଡୁ ମାନେ ମୋର ଦେଢ଼ ଶାଶର ବର ମାନେ ହେଟା। ମୋର ବଡ଼ ସଡୁର ନାଁ ହଉଛେ ହାଡୁ। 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 ହଁ। ଆରୁ ମଝିଆଟାର ନାଁ ହଉଛେ ନାଡୁ। ନାଡୁ। ସାନଟାର ନାଁ ହଉଛେ ପାଡୁ। ଏ ବା। ହେବା? ଜାନି, ହଁ। ହଁ। ଗଣେଶ ବାବାକେ ପଦେ ପଦେ ଡାକମା। ଡାକମା? ହେବା? ହଁ, ହଁ। ହର ଗଣେଶ୍ୱର ହୋ, ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର ହୋ। ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର ହୋ। ଅବଧାନେ। ଅବଧାନେ। ଗଣେଶଙ୍କର ଗୋଟେ ଛୋଟିଆ ଗାଡ଼ି ଅଛେ ବାବୁ। ଆଚ୍ଛା, ଆଚ୍ଛା, କେନ୍ତା ଗାଡ଼ି? ଦେଶକେ ଧଡ଼କନ ହିରୋ ହୋଣ୍ଡା ସିଟି HF deluxe ଟେ ଅଛେ। ଆରେ ମୂଷା ବାହନରେ ଚଢ଼ି ଗଜାନନ, ଚଢ଼ି ଗଜାନନ, ଚଢ଼ି ଗଜାନନ। ତୁମେ 14 ବ୍ରହ୍ମାଣ୍ଡ କର ବେହାର, ଗଣେଶ୍ୱର ହୋ। ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର ହୋ। ପାଖେ କେ ପାର୍ବତୀ, ପାଖେ ଉମାପତି। ପାଖେ କେ ପାର୍ବତୀ, ପାଖେ ଉମାପତି। Hello, hello, hello. Shiva Parvati ସ୍ୱାମୀ, ମୁଇଁ ଇନ୍ତା ଧରି କରି ନି ଯାଏ ନା ଟିକେ କାହିଁ। ଅବଧାନେ, ମତେ ବୁଲି ବୁଲି ନି ଗାଇଲେ ଭଲ୍ ନି ଲାଗେ ଟିକେ। ହଏ, ହଏ। ଆରେ ପାଖେ କେ ପାର୍ବତୀ, ହେଟା ଟୁକେଲ ମାନେ ହେନ୍ତା କରସନ୍। ହଏ, ହଏ, ହଏ। ଟୁକେଲ ପାଠେ ଦୌଡ଼ଥି ହେନ୍ତା ଧରି କରି ଗା। ହଏ, ହଏ, ଧରି ଦିସନ୍। ଆରେ ଶୁଭଲେ ଶୁଭୁ, ନେ ଶୁଭଲେ ନେ ଶୁଭୁ। ତମ, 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 ତମ ବବା ଆଉଛନ୍ ଡବା ଧରି କରି। ଡବା ନି ଧରି, ବେଗ୍ ବି ଆନିକରି ଆସିଛେଁ। ମୋର୍ ବେଗ୍ ଯେନ୍ତା ପୁରି ଯିବା କି ନି? ଆଜ୍ଞା। ହେନ୍ତା ପାଇବେ। ଆଜ୍ଞା। ଅବଧାନେ, ଆମର୍ ଚନ୍ଦ୍ରସେନା କଳାର ସମ୍ମାନ ରଖି, ହଁ, ହଁ। ଆମର୍ ଆଜ୍ଞା ମୋର୍ ବାପ୍ ତୁଲ୍ୟ, ମୋର୍ ଗୁରୁ ତୁଲ୍ୟ, ମୋର୍ ପିତୃ ତୁଲ୍ୟ। ହଁ, ହଁ। ଆଜ୍ଞା ଜଣେ ଆସିକରି କେତେ ଗୋଟି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ଶିବ କାଳିକା ଆଜ୍ଞାଙ୍କୁ ସୁଖରେ ରଖିଥାନ୍ତୁ, ବଲନ୍ ଦେଖବା। ବୋଲେ ଆନନ୍ଦ ଏକବାର ହରି ବୋଲ। ଏଇ ମା ଲକ୍ଷ୍ମୀ ଠାକୁରାଣୀ। ହଁ, ହଁ। ତାହାଙ୍କୁ କୋଟି କୋଟି ସମ୍ପତ୍ତି ଦଉନ୍, ବଲନ୍ ଦେଖବା। ଆନନ୍ଦ ଏକବାର ହରି ବୋଲ। ସେଇ ଗଣେଶ ଭଗବାନ ସରସ୍ୱତୀ ମାତା। ହଁ, ହଁ। ତାଙ୍କର ପିଲା ଛୁଆ ନାତି ନାତନ ମାନଙ୍କୁ। ହଁ, ହଁ। ବିଦ୍ୟାର ଲାଭ କରନ୍ତୁ, ବଲନ୍ ଦେଖବା। ଆନନ୍ଦ ଏକବାର ହରି ବୋଲ। ଆଜ୍ଞାଙ୍କୁ ଆମେ ଆଶୀର୍ବାଦ ଦେବା ଆଜ୍ଞା। ଦେଇ ପାରମା କେଁ? ଆଜ୍ଞା ତ ଆମର ଗୁରୁତୁଲ୍ୟ, ପିତୃତୁଲ୍ୟ। ବେଶ, ବେଶ। ତାଙ୍କର ଆଶୀର୍ବାଦଟା ଆମର ଉପରେ ଥାଉ ଯେ। ଥାଉ। ଆମର କଳାର କିଛି ଉନ୍ନତି ହଉ ବଲନ୍। ଆନନ୍ଦ ଏକବାର ହରି ବୋଲ। ଆହୁରି ବାରେ। ହରି ବୋଲ। ପାଖେ କେ ପାର୍ବତୀ, ପାଖେ ଉମାପତି। ଉମାପତି ବୋଇଲେ, ହଁ, ହଁ। ଅବଧାନେ। ଅବଧାନେ। ଆର୍ ଗୁଟେ କଥା। କାଁ ବୋଇଲେ? ଶିବ ପାର୍ବତୀ ସ୍ୱାମୀ ସ୍ତ୍ରୀ ହେଲେ ବି ଗୁଟେ ଜାଗାରେ ନାଇଁ ରହତେ ବାବୁ। ହଁ, ହଁ। ଏଇଟା ହଉଛେ ତ୍ରେତୟା ଯୁଗର କଥା। ଆଚ୍ଛା, ଆଚ୍ଛା। ତ୍ରେତୟା ଯୁଗରେ ଯେତେବେଲେ ରାମଚନ୍ଦ୍ର ଭଗବାନ ବନବାସ ଯାଇଥିଲେ, ଯାଇଥିଲେ। ସାଙ୍ଗେ ସୀତା ମାତା ଏବଂ ଲକ୍ଷ୍ମଣ ଭଗବାନକେ ମଧ୍ୟ ନାଇଁ କରି ଯାଇଥିଲେ। ଯାଇଥିଲେ। ପଞ୍ଚବଟୀ ବନରୁ ଯେତେବେଲେ ସୀତା ମାତାକେ ରାବଣ ଅପହରଣ କରିନେ, ହରଣ ନି କରି, ହଁ, ହଁ। ଅପହରଣ କରି କରି ନେଇଥିଲେ, ହଁ, ହଁ। ସେ ସମୟାଥି କାଣା କରିଥିଲେ ରାମ ଲକ୍ଷ୍ମଣ ଜଙ୍ଗଲେ ଜଙ୍ଗଲେ ଖୁଜି ଖୁଜି ନୁରି ନୁରି ସୀତା ମାତାକେ ବୁଲୁଥିଲେ। ବୁଲୁଥିଲେ। ଯେତେବେଲେ ବୁଲୁଥିଲେ, ହଁ, ହଁ। ପାର୍ବତୀ ସତୀ କାଣା ବୋଇଲେ? କାଁ ବୋଇଲେ? ମତେ ରାମଚନ୍ଦ୍ର ଭଗବାନ ଚିହ୍ନି ପାରବେ କି ନି ପାରନ୍ ବୋଲି କରି, ହଁ, ହଁ। ସୀତା ମାତାଙ୍କ ରୂପ ଧାରଣ କରି କରି ରାମଚନ୍ଦ୍ର ଭଗବାନଙ୍କର ଆଗରେ ଦେଖା ଦେଇଥିଲେ, ମାନେ ଦର୍ଶନ ଦେଇଥିଲେ। ଆଚ୍ଛା, ଆଚ୍ଛା। ରାମଚନ୍ଦ୍ର ଭଗବାନ ହଉଛନ୍ ଅନ୍ତର୍ଯ୍ୟାମୀ ପୁରୁଷ। ବେଶ, ବେଶ। ହେ, ହଁ, ହଁ। ପାର୍ବତୀ ସତୀକେ ଚିହ୍ନି କରି, ହଁ, ହଁ। ନମସ୍କାର ମାତା, କାହିଁ ବାହାରଲ ବୋଇଲେ। ବେଶ, ବେଶ। ପାର୍ବତୀ ସେଇ ଜାଗାରେ ଲଜ୍ଜିତ। ହଁ, ହଁ। କୈଲାସ ପର୍ବତରେ ଯୋଗ ଧ୍ୟାନ କରୁଥିଲେ ଶଙ୍କର ଭଗବାନ। ହଁ, ହଁ। ସେ ବି ତାଙ୍କର ତପବଳରେ ସୋର ପାଇଗଲେ। ହଁ, ହଁ। ପାର୍ବତୀ ଅପମାନ ପାଇଗଲା ବୋଲିକରି। ଆଚ୍ଛା, ଆଚ୍ଛା, ଆଚ୍ଛା। କିନ୍ତୁ ପାର୍ବତୀ ତତେ ମୁଇଁ ନି ଛାଡ଼େ ବୋଲିଥିଲେ। ହଁ, ହଁ, କାଁ ବୋଲିଥିଲେ? ପାର୍ବତୀକେ ଅନେକ କଟୁ କଥା, ଅନେକ ଭର୍ତ୍ସନା କଥା ଯେତେବେଲେ କହିଥିଲେ, କହିଥିଲେ। ପାର୍ବତୀ ସତୀ କାଣା କରିଥିଲେ? କାଣା କରିଥିଲେ? କାନ୍ଦି କାନ୍ଦିକି ଯାଇକରି ମନ୍ଦିରର ପଜାରେ ଥିଲେ ତ, ହଁ, ହଁ। ଶଙ୍କର ଭଗବାନ ମନ୍ଦିର ଭିତରକେ ସମିଥିଲେ। ସେଥିର୍ ଲାଗି ଲେଖା ଅଛେ, କାଁ ବୋଲି? ପାଖେ କେ ପାର୍ବତୀ, ପାଖେ କେ ଉମାପତି। ଉମାପତି। ଅବଧାନେ। ଅବଧାନେ। ରାମ ବୋଲୁଛା। ହଁ, ହଁ। ଆରେ ଚାରି ମଠ, ଚାରି ଗାଦି, ଚାରି ସମ୍ପ୍ରଦାୟ, ଚାରି ତୀର୍ଥ, ଚାରି ବଟ, ଚାରି କୁଶ, ଚାରିଟା ରାମ ବି ଅଛନ୍, ଅଛନ୍। ଚାରିଟା ସୀତା ବି ଅଛନ୍। ଅଛନ୍। ଗୋସ୍ୱାମୀ ତୁଳସୀ ଦାସ ଲେଖିଛନ୍। କାଁ ବୋଇଲେ? एक राम दशरथ का बेटा, एक राम घट घट में बैठा, एक राम सबसे न्यारा, एक राम सबसे प्यारा। ପ୍ୟାରା। ଚାରିଟା ରାମ। ଚାରିଟା ରାମ। ଚାରି ମଠ। ଚାରି ମଠ। ଚାରି ବଟ, ଚାରି କୋଶ, ଚାରି ମେଘ ବି। ମେଘ। ଆଚ୍ଛା, ଆଚ୍ଛା, ଆଚ୍ଛା। ମେଘ ବୋଇଲେ କେନ୍ କେନ୍ଟା ବାବୁ? କେନ୍ କେନ୍ ମେଘ? ଅବଧାନେ। ଅବଧାନେ। ନାଇଁ ଖିଜବେ ଆଜ୍ଞା ମାନକୁ କହୁଛେଁ। ହଁ, ହଁ। ଚାରିଟା ନାରୀ ଅଛନ୍, ଚାରିଟା ପୁରୁଷ ଅଛନ୍। ଅଛନ୍। କେନ୍ତା କେନ୍ତା ନାରୀ, କେନ୍ତା କେନ୍ତା ନାରୀ ଆର୍ କେନ୍ତା କେନ୍ତା ପୁରୁଷ। ପୁରୁଷଟା। ହଁ, ହଁ। ସବୁ ଚାର୍ ଚାରଟା, ଚାର୍ ପ୍ରକାର ଜୁହାର ବି ଅଛେ। ଚାର୍ ପ୍ରକାର ଜୁହାର। ବେଶ। ବେଶ। ଅବଧାନେ କହବାର୍ କେ ପଡବା। କହବାର୍ କେ ପଡବା। ଆରେ ଆବର୍ତ୍ତକ, ସାବର୍ତ୍ତକ, ପୁଷ୍କ, ଦ୍ରୋଣ। ଦ୍ରୋଣ। ଚାରଟା ମେଘ ଅଛେ। ଅଛେ। ଆର୍ ଗୁଟେ କଥା। ହଁ। ଋକ, ସାମ, ଯଜୁର, ଅଥର୍ବ। ଅଥର୍ବ। ଚାରଟା ବେଦ ଅଛେ। ବେଦ ଅଛେ। ଚାରିଟା ନାରୀ ଅଛେ। ନାରୀ ବେଲେ ଚାରଟା। ହସ୍ତିନୀ, ପଦ୍ମିନୀ, ଶଙ୍ଖିଣୀ, ଚିତ୍ରେଣୀ। ଚିତ୍ରେଣୀ। ଚାରଟା ନାରୀ। ହଁ। ପୁରୁଷ ଚାରଟା। ପୁରୁଷ ଚାରଟା। ଅଶ୍ୱ, ମେଷ, ବୃଷ, ଶଶକ। ଶଶକ। ଚାରଟା ପୁରୁଷ ବି ଅଛନ୍। ଆଚ୍ଛା, ଆଚ୍ଛା। ଏଇ। ଏ, ତିଲର ବହୁଡ଼ା। ମେଛା ଲବଡ଼େ ଦେମି ଜାନିଛ କି ନି? ମେଛା ଲବଡ଼େ ଦେମି ଘିଚି କରି। ଅବଧାନେ। ଅବଧାନେ। କେନ୍ ନାରୀକେ କେନ୍ ପୁରୁଷ ଯୁକ୍ତି? ହଁ, ହଁ। କେନ୍ ନାରୀ କେନ୍ତା ଗନ୍ଧସି? ହେ? ତାର ବି ଅଛେ, କାରଣ ଅଛେ। ପଦ୍ମିନୀ ପଦ୍ମ ଗନ୍ଧାଶ୍ଚ ବୋଇଲା। ଇଆଡ଼େ ଧ୍ୟାନ ଦିଅନ୍ତୁ ଯାତ୍ରୀଗଣ। ଅବଧାନେ। ଇଆଡ଼େ ଶୁଣ, ମୁଇଁ ଏକଲା ଏଇଟା ଲଢ଼ମି କେ? ହେଁ? ଇଟା ଖାଲି ସବୁ ଉଲେଛ ସୋର ଲାଗେ କେ? ପଦ୍ମିନୀ ପଦ୍ମ ଗନ୍ଧାଶ୍ଚ ବୋଇଲା। ହଁ, ହଁ। ପଦ୍ମିନୀ ନାରୀ। ହଁ। ପଦମ ଫୁଲ ବାଗିର ସେଣ୍ଟ ହେବା। ପଦମ ଫୁଲ ଯେନ୍ତା ବାସନା ଦେସି ହେନ୍ତା ହେବା। ଚିତ୍ରେଣୀ କେନ୍ତା? ହଁ। କ୍ଷୀର ଗନ୍ଧାଶ୍ଚ। ହଁ। ହେଁ? ହଁ। ଗୁରସ ଯେନ୍ତା ସେଣ୍ଟ ହେସି, ଗୁରସ ଗୁରସ ସେଣ୍ଟ ହେବା। ହସ୍ତିନୀ ପଦ୍ମିନୀ ଗଲେ, ଶଙ୍ଖିଣୀ ଚିତ୍ରେଣୀ କେନ୍ତା ଗନ୍ଧବେ? କେନ୍ତା ଗନ୍ଧବେ? ଗୁଟେ ମଇଁଷ ମଇଁଷ ବାଗିର ଗନ୍ଧସନ୍ ବାବୁ। ହଁ, ହଁ। ଆର୍ ଗୁଟେ ବିଶ୍ରେନ ଭୋଗ କରସନ୍ ମାଛ ଗନ୍ଧା, ମାଛ ବାଗି। ଆଚ୍ଛା, ଆଚ୍ଛା। ବିଶ୍ରେନ ଭୋଗ କରବେ। ହଏ। ଚାରଟା ନାରୀ ଅଛନ୍। ହଁ, ହଁ। ହସ୍ୱ, ମେଷ, ବୃଷ, ଶଶକ। ହଁ। ହସ୍ୱ ବେଲେ ଘୋଡ଼ା ମହାପୁରୁଷ। ହଁ। ମେଷ ବେଲେ ମେଢ଼ି ମହାପୁରୁଷ। ହଏ। ବୃଷ ବେଲେ ଷଣ୍ଢ ମହାପୁରୁଷ। ହଁ, ହଁ। ଶଶକ ବେଲେ ଖରା। ହଏ। ସେ ହଉଛେ ଶାନ୍ତି ପୁରୁଷ। ହଁ, ହଁ। ଖରା ବାଗିର ମନୁଷ ହେଇଥିବାର କଥା। ହଏ, ହଏ। ଆଗେ କେନ୍ତା, କାଁ ହଉଛ ରେ ଚିଲର ମାନେ? କଥା ହଉଛ? ଆସ, ଇନା ବସବାର କଥା ହେବ। ହେବା? ହଁ, ହଁ। ଅବଧାନେ। ହୋ। ତାହେଲେ ଆଗକେ ଟିକେ ଗତି କରମା। ଆଗକେ ଟିକେ ଗତି କରମା। ଆରେ ସବୁ ପଛକର ଲୁକାବ, ନିଜର ନାଁ ଗାଁ ଜାତ କୁଲ ନି ଲୁକାବ। ହଁ, ହଁ। ଯଦି ବି ଜାତ କୁଲ ଲୁକାବ, ହଁ, କେନ୍ତା ହେସି ଜାନିଛ? କେନ୍ତା ହେସି? କିରା ହେସି। ତମେ ଥରେ ଲୁକେଇଥିଲ ଯେ ତମକୁ କେଡେ ଆଁଖୁ ରେ କିରା ହେଇଥିଲେ। ତମକୁ ହେଇଥିଲା। ତାହେଲେ ନିଜର ନାଁ କାଁ କହେମା? ହଁ, ହଁ। ମୋର ନାଁ ହଉଛେ ଚେତନ ସାଣ୍ଟ, ବନ୍ଦପଡ଼ା ମୋର ଘର। ହଁ, ହଁ। ଆମର ଖଲିଆପାଲି ଗାଁ ଥି ଡନ୍ ନାଚୁଛେ, ଜୁଏ ପେନ୍ କେ ନାଇଁ ନ ଡର। ଜାତ ଥି ମୁଇଁ ଗଉର ଲୋକ, ହଁ। ଗାଁଟା ମୋର ବନ୍ଦପଡ଼ା। ଗୁରୁ ହଉଛନ୍ ମୋର ଅଭିମନ୍ୟୁ ମେହେର, ସତୀଘାଟେ ତାଙ୍କର ଘର। ଆରେ ସମ୍ବଲପୁରୀକେ ଟଙ୍ଗାଟେ, ପୁରାଣ ଶାସ୍ତ୍ରକେ ଠେଙ୍ଗାଟେ। ସମ୍ବଲପୁରୀ ଗାଇକରି ଆଜ୍ଞା ମାନକୁ ମା ବୁହେନକେ ଶୁନାମା, ହଁ, କି ପୁରାଣ ଶାସ୍ତ୍ର କହିକରି ଶୁନାମା? ପୁରାଣ ଶାସ୍ତ୍ର କହ। ଆରେ, ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତି, ନାଇଁ ଜାନୁ ଭାଇ କିଛି। ହଁ, ହଁ। ଆରେ, ସମ୍ବଲପୁରୀ ତ କ୍ୟାସେଟ ଲଗାଲେ ଗଉଛେ। ହେଁ? ହେବା? ହଁ, ହଁ। ପୁରାଣ ଶାସ୍ତ୍ର ଯାହା ବି ଗୁରୁ ଧର୍ମରୁ ଶିଖିଛୁ ପଦେ ଅଖରେ, ଆଜ୍ଞା ମାନକୁ ମା ବହେନକେ କହି କରି ଶୁନେଇ କରି ଯିବାର୍ କେ ପଡ଼ବା। ଇନେ ବି ଆମର ମା ବହେନ ମାନେ ବସିଛନ୍। ହଁ, ହଁ। ଇନେ ଆମର ସବୁ ନିଜର ମା ବହେନ ଅଛନ୍। ଅର୍ ଅଲଗାଟା ନାଇଁ ନ ବାବୁ। କେହେ ନାଇଁ ନ। ଆରେ ଇଜ୍ଜତ କେ ଧରି କରି ପଇସା କମାଓ ଯେ ଲାଭ ଦେବା। ହଏ, ହଏ। ଇଜ୍ଜତ ବିକି କରି ପଇସା ନି କମାଓ। ହଏ। ହେନ୍ତା ତ ରେଣ୍ଡି ଭେସେଣ୍ଡି କଲେ ବି ପଇସା କମାଉଛନ୍। ପଇସା କମାଉଛନ୍। ହେଁ? ହଏ। କିନ୍ତୁ ହେନ୍ତା ନି କରି କରି, ହଁ। ଇଜ୍ଜତ ମହତ ଧରି କରି ପଇସା କମାଓ ଯେ ଅଣ୍ଟବା। ଅଣ୍ଟବା। ନି କେ? ହଏ। ଆମେ ଗଉଡ଼ ମହୁଡ଼ ହଉଡ଼ ଜାତି, ନାଇଁ ଜାନୁ ଭାଇ କିଛ୍। ହଏ। ଆରେ ଗାଈକୁ ଛାନିଣ ବାଛୁରୀ ବାନ୍ଧିଣ ଛିର୍ ଘିଚୁ ପିଚ୍ ପିଚ୍। ଆମେ ଗଉଡ଼ ମହୁଡ଼ ହଉଡ଼ ଜାତି, ନାଇଁ ଜାନୁ ଭାଇ କିଛ୍। କେନ୍ତା ଅଛେ ଅବଧାନେ? ଆର୍ କେନ୍ତା ଅଛେ? ଆରେ ସକାଲ ପହିଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ୍ ପିଚ୍। ସକାଲ ପହିଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ୍ ପିଚ୍। ଖାଇବା ପିଇବା ଶୋଇବା ଛଡ଼ା ସବୁ କଥାଟା ତ ମିଚ୍। ଆର୍ କେନ୍ତା ଅଛେ? ଅବଧାନେ। ହଁ, ହଁ। ଆମର ଗଉଡ଼ ଲୋକମାନକୁ ଅଧମ ଲୋକ 80 ବର୍ଷେ ବୁଦ୍ଧି ପାଇଲେ ହରଲ ଗୁକେ ସୁନା ପିନ୍ଧିଲେ ବୋଲସନ୍। ଏ ବା, ତମେ ଗଉଡ଼ ଲୋକ? ହଁ। ତମେ ପରେ ଗୁରସ୍ ଦେସ? ବେଶ, ଆମେ ଗୁରସ୍ ଦେସୁଁ କି ଗୁରସ୍ ଦୁଇସୁଁ। ଓ, ଗୁରସ୍ ଦୁଇସ। ଅବଧାନେ। ଆଁ? ତମେ ମତେ ଛେକୁଛ କାଣା? ହଁ। ହଲିଆପାଲି କେ ଯେତେବେଲେ ମୁଇଁ ଆଇନି ନ, ହଁ। ଇନର୍ ଆଜ୍ଞା ମାନକୁ ଦେଖୁଛେ, ମା ବହେନ କେ ଦେଖୁଛେ, ହଁ। ଇନେ ଅଶିକ୍ଷିତ ଲୋକ ନାଇଁ ନ। ହଁ, ହଁ। ଇନେ ବି ଶିକ୍ଷିତ ଆଜ୍ଞା ମାନେ ଅଛନ୍, ଇନେ ବି ଅଛନ୍। କଳାକାର ଆଜ୍ଞା ମାନେ ଅଛନ୍। ହଏ, ହଏ। ଗୁରୁଜନ ପିତୃତୁଲ୍ୟ ଆଜ୍ଞା ମାନେ ଅଛନ୍। ହଁ, ହଁ। ସମସ୍ତେ ଗାଧୁଆ କଥା କେ ଜାନିଛନ୍। ହଏ, ହଏ। ଇଟା ବତାବାର କେ ନି ପଡ଼େ। ହଁ। ଅବଧାନେ। ହଁ। ଆମକୁ ଗଉଡ଼ ଲୋକମାନକୁ ଅଧମ ଲୋକ 80 ବର୍ଷେ ବୁଦ୍ଧି ପାଇଲେ ହରଲ ମୁଖେ ସୁନା ପିନ୍ଧିଲେ ବୋଲସନ୍। ହଏ, ହଏ। କାଁ କରି ବୋଲସନ୍? କାଁ କରି? ତାର ଗୁଟେ ପଦ ଅଛେ ବାବୁ। କାଁ ବୋଲି? ଆହା ଘରେ ନ ରୁହନ୍ତି ଗଉଡ଼େ ବଡ଼ ଅଧମ ଜାତି। ହଁ, ହଁ। ଘେନି ବଛା ମୂକ ବାଳକେ ବନେ କାଟନ୍ତି ନୀତି। ଅବଧାନେ। ଓ! ଆରେ ବାରୁଣା ବନ୍ଧରେ ଗାଈ ଚରୁଛି, ଢେଙ୍କାନାଳରେ ବାଛୁରୀ। ହଁ, ହଁ। ଦ୍ୱାରିକା ପୁରରେ ଶିଙ୍କୁଳି ଝୁଲୁଛି, ଆଣି ଦିଅ ରାଧା ଗୋରୀ। ଆଚ୍ଛା, ଆଚ୍ଛା। ଦିନେ କୃଷ୍ଣ ଭଗବାନ ନିଜେ ଗାଏ ଦୋହନ କରୁଥିଲେ। ହଁ, ହଁ। ରାଧା ଦେଖିଲେ, କାଣା କହିଥିଲେ ତାଙ୍କର ସଖୀ ସହେଲୀ ମାନଙ୍କୁ? କାଣା କହୁଥିଲେ? ଦେଖରେ ସଜନୀ ସଜନୀ, ଏକ ଦୁଇ ତିନି ଚାରି କି, ଛଅ ନୟନ 10 ଚରଣ, ତିନି ମୁଣ୍ଡ ବନ ମାଲିକି। ଆଚ୍ଛା, ଆଚ୍ଛା, ଆଚ୍ଛା। ଅବଧାନେ। ହଁ, ହଁ। ଆମେ ଗଉଡ଼ ଲୋକମାନେ ଅଧମ ଲୋକ କେନ୍ତା କରି ହେଇଥିନୁ? କେନ୍ତା କରି? 80 ବର୍ଷେ ବୁଦ୍ଧି କେନ୍ତା କରି ପାଇଥିନୁ? ହଁ, ହଁ। ଆର୍ ହରଲ ଗୁକେ ସୁନା କେନ୍ତା କରି ପିନ୍ଧିଥିନୁ? ପିନ୍ଧିଥିନୁ ବୋଲଛ। ତାର କଥା ହେବା ଆଜ୍ଞା, ନମସ୍କାର। ହଏ, ହଏ। ଅବଧାନେ। ଆଗର କାଲର ଗଉଡ଼ ମାନେ ଥିଲେ। ହଏ। ଇଟା ବି ଦେଖୁଛ? ପୁରା ଡାଉନ ରେ ଯେ। ଆଜ୍ଞା, ଆଜ୍ଞା, ପୁରାଣ ଶାସ୍ତ୍ର ସମୟ ଆଜ୍ଞା। ଅବଧାନେ, ଗାଏ ସ୍ତନରେ ଚାରଟା ଛିର୍ ଅଛେ। ହଁ। ଆର୍ ଗୁଟେ କଥା ତ ଶୁନ। ହଁ। ଅଧମ ଲୋକ କାଁ କରି ଆମକୁ କହିଲେ ଯେ ପହିଲା କହୁଛେ। କେନ୍ତା କରି କହିଲେ? ଆଗର କାଲର ଗଉଡ଼ ମାନେ ହୁଦା ହୁଦା ଗାଏ ରଖୁଥିଲେ। ହଁ, ହଁ। ଗାଏ ଛୁଆ ଜନମ କରବା କି ନି କରବା? ହଁ। ଗାଏ କେ ବାନ୍ଧୁଥିଲେ ଗୁହାଲେ ତ ଦାମୁର ଛୁଆକେ ଢୁକୁଥିଲେ ଢେଙ୍କି ସାଲେ। ହଁ, ହଁ। ମା, ମା ବୋଲି ଛୁଆ ଯେତେ ବି ଲଢୁଥାଉ, ହଁ। ମାର ପାଖକେ ନି ନଉଥାଇ। ହଁ, ହଁ। କାଁ କରି ନି ନଉଥାଇ? କାଁ କରି? ଗୁରସ୍ ସବୁ ପିଇ ଦେବା ବୋଲି କରି। ହଁ, ହଁ। ସେଥିର୍ ଲାଗି ଦୁନିଆ ନର ନାରୀ ମାନେ କହୁଥିଲେ, କାଁ ବୋଲି? ଗଉଡ଼ ମାନଙ୍କ ଠାନୁ ଅଧମ ଲୋକ ଆର୍ କିଏ ନି ନ ବୋଲୁଥିଲେ। କିଏ ନି ନ ବୋଲୁଥିଲେ। ସତ୍ କଥା ବାବୁ। ହଁ। ମର୍ତ୍ତ୍ୟ ମଣ୍ଡଳରେ 56 କୋଟି ଜୀବଜନ୍ତୁ ଅଛନ୍। ହଁ। 52 କୋଟି ଭଣ୍ଡାର ଅଛେ, 33 କୋଟି ଦେବତା ଅଛନ୍। ହଏ, ହଏ। ଯେନ୍ ମା ମାନେ ଛୁଆ ଜନ୍ମ ଦେସନ୍, ହଁ। ଛୁଆ ଖାନା ପିନା ନାଇଁ କରି ଜାନବାର୍ ତକ୍, ହଏ। ଚାଲି ବୁଲି ନାଇଁ ପାରବାର୍ ତକ୍, ହଁ, ହଁ। କୌଣସି ମା ଛୁଆକେ ଛାଡ଼ି କରି ନି ରହିପାରେ। ନାଇଁ ରହିପାରେ। ହେଲେ ହଁ। କଲି ଯୁଗର ମା ମାନେ ରହି ପାରୁଛନ୍ ଗୋ ମୋର୍ ବୁଆ। ରହି ପାରୁଛନ୍। ଘରେ ଦୁଇ ଦୁଇଟା ତିନି ତିନିଟା ପିଲା ଛୁଆକେ ଛାଡ଼ି କରି ଅଲଗା ଲୁକ ସାଙ୍ଗେ ଉଧୁରିଆ ପଲଉଛନ୍। ହଏ। ଅବଧାନେ। ଡବା ଗୁରସ୍ ଧରେ କରି। ଏକ୍ଚୁଆଲି ସତ୍ କଥା ଦେଖବ। ହଁ। ହେଁ? ମର୍ତ୍ତ୍ୟ ମଣ୍ଡଳର ମା ମାନେ କେନ୍ତା କରସନ୍, ଆମର କଲିଯୁଗର ମା ମାନଙ୍କର କଥା ବି କହୁଛେ। ହଁ। ମା ମାନେ ନାଇଁ ଖିଜବେ ଆଜ୍ଞା। ହଏ, ହଏ। ନାଇଁ ଖିଜବେ। ଛୁଆକେ ଶୁଆଇଥିବେ ଖଟେ। ହଁ, ହଁ। ଛୁଆ ଛଟକି ଛଟକି ମରୁଥିବା। ହଏ। ବିଚରି ଘର ଭିତରେ ବସିକି ଡ୍ରେସିଂ ଟେବୁଲ ଥି ଚେହେରା ସଜଉଥିବା ବେଲେ କୁରି ହଉଥିବା। ପୁରା। ଘରେ ଶାଶ ଥିବା କି ଶଶୁର ଥିବା ଯେ ବହକେ କଥା ପଦେ କହିନେବା। ହଁ। ଆଗୋ ମା, ହଏ। ବାବୁ ଭୁକେ ହେଲାନ କି ଶୋଷେ ହେଲାନ ବେଲେ କାଁ ବଲବା ଜାନିଛ? କାଁ ବଲବା? 1 ମିନିଟ ବି ଲେଟ୍ ନି କରେ। ହଁ। ବୁଢ଼ାର ଉପରକେ ସଡ଼ନ ଉତ୍ତର ଫିରେଇ ଦେବା। ହଏ, ହଏ। ହେଟାକେ ମାଟିଟେ କି କାଗଜଟେ ଯେ ଫାଟି ଯିବା କି ବୁତରି ଯିବା। ବୁତରି ଯିବା। ଛୁଆ ଲଢୁଛେ ଗୁରସ୍ ଜିରବା ବଲବା। ହଏ, ହଏ। ଦେଖଲା ବେଲକେ ଛୁଆ ଭୁକେ ସେଟକି ସେଟକି ମରୁଥିବା। ମରୁଥିବା। ଅବଧାନେ। ହଁ। ଆମର ଖଲିଆପାଲି ଗାଁ ଥି ବି ହେସି। ହଁ, ହଁ, ହଁ। ସାସ୍ ଘରୁ ଯଦି ବି ମା ଘରକେ ମେହାଜି ଭାଇ ଜିନ୍ତା ଉପାସ କରି ଯାଉଛେ। ହଏ। ତାର ଦଦା ଭାଇକେ ଜିନ୍ତା ପିନ୍ଧେଇ ଯାଉଛେ। ହଁ, ହଁ। ତାର ଡେଜଲିଂ ଦେଖି ନି ପାରନ। ବିଲକୁଲ। ତମେ ତ ହିରୋ ହୋଣ୍ଡା ଗାଡ଼ି ଥି ଛାତି ଫୁଲେଇ କରି ବସିଥିବ। ହଏ। ପଛଆଡ଼େ ଯେନ୍ ବସିଥିବେ ମ୍ୟାଡମ। ହଁ। ଛୁଆର ଗୋଡ଼ ଝୁଲୁଥିବା ଗୁଟେ ଆଡ଼େ। ହଏ। ମୁଡ ଝୁଲୁଥିବା ଗୁଟେ ଆଡ଼େ। ଛୁଆକେ କିଏ ପଚରଉଛେ? ହଏ। ଯେନ୍ ଖାକେ ଉଲେଥିବା ବେଗ ମୁନାଟେ ମାଇଝି ସାତ ଥର ସଲକଉଥିବା। ହଏ, ହଏ, ହଏ। ଅବଧାନେ। ଭେଣ୍ଡି ବେଗ ବୋଲା। ଗାଏ ସ୍ତନରେ ଚାରଟା ଛିର୍ ଅଛେ। ହଁ। ପହେଲା ଗୁଟେ ଛିର୍କେ ଦହନ କଲେ କାହାକେ ଦିଆଯାଏସି? କାହାକେ ଦିଆଯାଏସି? ଧରିତ୍ରୀ ମାତାକେ ପକେଇ ଦିଆଯାଏସି। ଆର୍ 2 ନମ୍ବର? ଦ୍ୱିତୀୟ ନମ୍ବର ଛିର୍ ଯଦି ବି ଦହନ କରବ, ସେଟା ହଉଛେ ଦେବୀ ଦେବତା ମାନଙ୍କର ଲାଗି। ହଁ, ହଁ। ତୃତୀୟ ନମ୍ବର ଛିର୍ ଦହନ କଲେ, ହଁ, ଦୁନିଆ ନର ନାରୀ ଲାଗି। ଚତୁର୍ଥ ନମ୍ବର ଛିର୍ଟା ଛାଡ଼ି ଦିଆଯାଇଛି, ହଁ, ସେଟା ହଉଛେ ଦାମୁର ଛୁଆ ବାଛୁରୀ ପିଇବା ବୋଲି କରି। ଆଚ୍ଛା, ଆଚ୍ଛା। ହେଲେ ପହେଲା ଗୁଟେ ଛିର୍କେ ଖିଚିଲେ ଆବାଜ କେନ୍ତା ହେସି? କେନ୍ତା ଆବାଜ ହେସି? କେନ୍ତା ହେବା? କେନ୍ତା ହେବା? ଘିର୍ର, ଘିର୍ର, ଘିର୍ର କରବା। ଆର୍ ଦୁଇ ହତିଆ ଖିଚିଲେ କେନ୍ତା ହେବା? ଘର୍ ଘମ୍ ସର୍ ସମ୍, ଘର୍ ଘମ୍ ସର୍ ସମ୍ କରବା। ଆର୍ 3 ନମ୍ବର ଯେ? ଆର୍ ରିସା ଖିଚିଲେ କେନ୍ତା ହେବା? ହଏ। ଘରଲୋ, ଘାରଲୋ, ସରଲୋ, ସାରଲୋ, ପରଲୋ, ପାରଲୋ କରବା। ଆର୍ 4 ନମ୍ବର? 4 ନମ୍ବର ଛିର୍। ହଏ। ହେଟା ଛାଡ଼ି ଦିଆଯାଇଛି ଯେ ହେଟା ଦାମୁର ଛୁଆ ବାଛୁରୀ ପିଇବା ବୋଲି କରି ବେଟା। ଓହୋ। ହେଲେ ପହେଲା ଗୁଟେ ଛିର୍କେ ଖିଚିଲେ ଆବାଜ କେନ୍ତା ହେବା ବୋଲୁଥିଲି? କେନ୍ତା ହେବା? ହେଁ? ହଏ, ହଏ। ହେବା? ହଏ। ତାହେଲେ ବାଜନା ହେନ୍ତା ବାଜୁଥିବାର କଥା, ଗୁରସ୍ ଦୁଆ କଥା ବି ହେନ୍ତା ହେବା। ହଏ, ହଏ। ଆରେ ଗୀତେ କହେ ଭର୍ତ୍ତ ସବର ପଦ କଲେ ଠିକ୍ ଠିକ୍, ଗୀତେ କହେ ଭର୍ତ୍ତ ସବର ପଦ କଲେ ଠିକ୍ ଠିକ୍। ଆମେ ତ ଗଉଡ଼ ମଉଡ଼ ହଉଡ଼ ଜାତି ନାଇଁ ଜାନୁ ଭାଇ କି। ଘର୍ ଘା, ଘର୍ ଘା, ଘରଲୋ ଘାରଲୋ, ଘରଲୋ ଘାରଲୋ। ହାୟ ରେ କଟିଂ, ହାୟ ରେ କଟିଂ, ମେହେଜି ମିଟିଂ, ହଁ, ହଁ। ବ୍ଲାକ୍ ଗାଡ଼ିକେ ସମଲେ ଚେକିଂ। ହଁ, ହଁ। ୟା ଦେଖ ତ, ୟା ଦେଖ ତ, ମତେ ଦେଖ ତ, ମତେ ଦେଖ ତ। ଏ କକା ଗୋ, ଏ କକା ଗୋ, ଆଗୋ କକା, କକା ଗୋ, ଏ ବୁଆ ଗୋ, ଓ, ଆଗୋ ବାପା, ଓ, ଏ କନିଆ ମାନେ। ଅବଧାନେ। ହଁ, ହଁ। ଆରେ କହୁଛେ, ହଁ, ହଁ। ଭାଗବତକେ ଟଙ୍ଗାଟେ, ପୁରାଣ ଶାସ୍ତ୍ରକେ ଠେଙ୍ଗାଟେ ବଏଲା। ଠେଙ୍ଗାଟେ ବଏଲା। ହଏ। ଆରେ ସମ୍ବଲପୁରୀକେ ଟେଙ୍ଗାଟେ ବଏଲା। ଟଙ୍ଗାଟେ ବଏଲା। ଅବଧାନେ। ହଁ। ଆରେ ରାମାୟଣ ବୋଲି ଚାରଟା ଅକ୍ଷର ଅଛେ। ହଏ, ହଏ। ଭାଗବତ ବୋଲି ବି ଚାରଟା ଅକ୍ଷର ଅଛେ। ଚାରଟା ଅକ୍ଷର ଅଛେ। ରାମାୟଣକେ କିଏ ଲେଖିଥିଲେ? କିଏ ଲେଖିଥିଲେ? ହେଁ? କିଏ ଲେଖିଥିଲେ? ଆର୍ କିଏ ସର୍ବପ୍ରଥମରେ ପଢ଼ିଥିଲେ? ହଁ, ହଁ। ସର୍ବପ୍ରଥମରେ କିଏ ଶୁନିଥିଲେ? ହଁ। ରାମାୟଣକେ ବାଲ୍ମୀକି ମହାମୁନି ଗୁଟେ ନିଗମ୍ୟ ଜାଗାକେ ଯାଇକରି ଲେଖିଥିଲେ। ହଁ, ହଁ। ହେଁ? ହଁ। ଆରୁ ସେନକେ କିଏ ଗମନ କରିଥିଲା ଯେ ପଢ଼ିଥିଲା? କିଏ ଗମନ କରିଥିଲା? ପବନ ଏକା ଯାଇପାରିଥିଲେ। ହଁ, ହଁ। ପବନ ଏକା ପଢ଼ିଥିଲେ। ହଁ। ହନୁମାନ ତାହାକେ ଶ୍ରବଣ କରିଥିଲେ। ହଁ, ହଁ। ରାମାୟଣ ବୋଲି ଚାରଟା ଅକ୍ଷର। ରାମା ବୋଇଲେ କାଣା, ୟଣ ବୋଇଲେ କାଣା? କାଣା ହୋ? ଜୁହାର ବୁଆ। ରାମା ବୋଇଲେ ହଉଛନ୍ ସୀତା ମାତା। ହଁ। ୟଣ ମାନେ ହଉଛେ କାହାଣୀ ବା କଥା। କାହାଣୀ ବା କଥା। ସୀତା ମାତାଙ୍କର କାହାଣୀ ସବୁ ରାମାୟଣ ଭିତରେ ପୂରି କରି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାହେଲେ ପଦେ ଅଧେ କହି ଦେଖମା। ହଏ। ହେଁ? ହଁ, ହଁ। ଆରେ ଘୋର ଅନ୍ଧକାର ଅର୍ଦ୍ଧନିଶି, ପୂର୍ଣ୍ଣିମା ଦିନେ ଏକାଦଶୀ। ହଁ, ହଁ। ବିଧବା ନାରୀ ରଜବତୀ ବନେ ବୁଲଇ, ତାର ପତି ସିନ୍ଦୂର ଥିଲା ତା କପାଲେ, ବିଧବା ହେଲା କେତେବେଲେ। ଆଚ୍ଛା। ଆର୍ ତୁଇ କଲୁ ଯେନ୍ତା ତୋର ମା କଲା ହେନ୍ତା, ମୁଇଁ ନି ଗଲେ ତୋର ଭାଇ ନି ବଚେ, ମୁଇଁ କରମି କେନ୍ତା? ଇଟା କେନ୍ତା? ବାପର ମରଣ ପୁଅର ଦଶା, ସେଇ ଦିନେ ମା ବନ୍ଦନା ବସା। ହଁ, ହଁ। ଆର୍ ପଦେ ଅଛେ। ଆର୍ କାଣା ଅଛେ? ମୁଁ ବଡ଼ ଭାଇ, ମୋର ବଡ଼ ଭାଇ, ତାର ବଡ଼ ଭାଇର ଜୁଆଇଁ ପୁଅ ମୁଇଁ। ହଁ, ହଁ। ଉତ୍ତର ଦିଗରୁ ବହେ ପବନ, ପିତା ନ ଥାଇ ପୁତ୍ର ହେଲା ଜନମ, ଯେତେବେଲେ ପୁତ୍ର ଜନମ ହେଲା, ସେତେବେଲେ ମାତା ଘରେ ନଥିଲା। ଇଟା ହଉଛେ ରାମାୟଣ କଥା ବାବୁ। ଇଟା ରାମାୟଣ କଥା। ବେଶ। ବଡ଼ା ମୁସ୍କିଲ କଥା ହୋ। ଆରେ ଭାଗବତ କହୁଥିଲି, ଭାଗବତକେ କିଏ ଲେଖିଥିଲେ? କିଏ ଲେଖିଥିଲେ? ମୂଳ ଭାଗବତ ଯେନ୍ଟା କି ସଂସ୍କୃତ ଭାଷାରେ ତିଆରି ହେଇଥିଲା, ହଁ, ହଁ। ତାହାକୁ ବ୍ୟାସଦେବ ଲେଖିଥିଲେ। ହଁ, ଆଚ୍ଛା, ଆଚ୍ଛା। କିନ୍ତୁ ରାମାୟଣର ଉତ୍ତର କହେମା, ତାପରେ ଭାଗବତ କହେମା। ହଁ, ହଁ। ଖାଲି ପ୍ରଶ୍ନ କହିଦେଲେ ନି ହୁଏ। ହଏ। ଉତ୍ତର ବି କହେବାର୍କେ ପଡ଼ବା। ହଁ, ହଁ। ମୁଁ ବଡ଼ ଭାଇ। ହଁ। ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଭିତରେ ରାମଚନ୍ଦ୍ର ଭଗବାନ ହଉଛନ୍ ବଡ଼। ହଁ, ହଁ। ତାଙ୍କର ବଡ଼ ଭାଇ ହଉଛନ୍ ବିଭୀଷଣ। ଆଚ୍ଛା। ବିଭୀଷଣଙ୍କର ବଡ଼ ଭାଇ ହଉଛନ୍ ରାବଣ। ହଁ, ହଁ। ରାବଣଙ୍କର ଝିଅ ହଉଛନ୍ ସୀତା। ସୀତା। ସୀତା ସତୀକେ ରାମଚନ୍ଦ୍ର ଭଗବାନ ବିହା ହେଇଥିଲେ। ଆଚ୍ଛା, ଆଚ୍ଛା। ମୁଁ ବଡ଼ ଭାଇ, ମୋର ବଡ଼ ଭାଇ, ତାର ବଡ଼ ଭାଇର ଜୁଆଇଁ ପୁଅ ମୁଇଁ ବୋଲିଥିଲି। ଆଚ୍ଛା, ଆଚ୍ଛା। ହେଁ? ହଁ। ଉତ୍ତର ଦିଗରୁ ବହେ ପବନ, ପିତା ନ ଥାଇ ପୁତ୍ର ହେଲା ଜନମ। ହଏ। ଯେତେବେଲେ ପୁତ୍ର ଜନମ ହେଲା, ସେତେବେଲେ ମାତା ଘରେ ନଥିଲା। ଆଚ୍ଛା, ଆଚ୍ଛା। ହେଁ? ହଁ। ଆର୍ ତୁଇ କଲୁ ଯେନ୍ତା ତୋର ମା କଲା ହେନ୍ତା। ହଏ। ଯେତେବେଲେ ଲକ୍ଷ୍ମଣ ଶକ୍ତି ବେଧେଇ ଦେଲା, ହଁ, ହଁ। ଲକ୍ଷ୍ମଣ ଶକ୍ତି ବେଧେଇ ଦେଲା ଯେତେବେଲେ, ହଏ। ହନୁମାନ ବିଶଲ୍ୟକରଣୀ ନେଇ ଯାଇଥିଲେ। ହଏ। ଭରତ ଦେଖିକରି ହନୁମାନକେ ବାଟୁଲି ମାରିଥିଲେ। ହଁ। ଯେ ହନୁମାନ ଅଚେତ ହେଇକରି ପଡ଼ି ଯାଇଥିଲେ। ହଏ। ହନୁମାନ ତାପରେ କହିଛନ୍। କାଁ ବୋଲି? ଭରତକେ। ହଁ। ତୁଇ କଲୁ ଯେନ୍ତା, ହଏ। ତୋର ମା ବି କଲା ହେନ୍ତା। ମୁଇଁ ନି ଗଲେ ତୋର ଭାଇ ନି ବଚେ, ମୁଇଁ କରମି କେନ୍ତା? ମୁଇଁ କରମି କେନ୍ତା? ବେଶ। ହଁ। ଇଟା ହଉଛେ ରାମାୟଣ କଥା ବାବୁ। ଆଚ୍ଛା, ଆଚ୍ଛା। ଆରେ ଭାଗବତ କହୁଥିନି, ଭାଗବତ ବି କହେମି। ମୋର୍ ବହେନ୍‌କେ ଟିକେ ଡାକ୍ ଦେମେ ଆର୍ କହେମି କେଁ ବୋଲଛେ। ହଏ, ତମର ବହେନ୍‌କେ ଟିକେ ଡାକ। ଡାକି ନେଲେ ମେଲା। ଆଜ୍ଞା? ଢୁଲିଆ ଆଗେ ବୋଲେ ମୁଇଁ କେନ୍‌କେ ଡାକି ଯିମି ଆଜ୍ଞା? ମୋର୍ ବହେନ୍‌କେ ଟିକେ ଡାକ୍ ଦଉନ ବୋଲଛେ। ଏ ନନି, ଶୁନୁ ନନି, କବାଡ଼ିଟା ତୋର ରେ। ହେନ୍ତା ନାଇଁ ଦେଖ। ଏଭେ ଅଛେ ଆଜ୍ଞା। ହଁ। ଗୀତ୍ ମାନେ ଗାଉଛନ୍। ହଏ। ସିଟି ମାଇନେ ତୁଇ ଆସୁ ଚାଲି, ସିଟି ମାଇନେ ତୁଇ ଆସୁ ଚାଲି, ଲୁସ୍କୁଲୁସା ମୋର୍ ଚାହାନେ ବାଲି। ଇଟା ହଉଛେ ଡଣର୍ ଗୀତ୍ ଏ। ହଏ, ହଏ। ଆରେ ଡଙ୍ଗର ଚଢ଼ିନି, ପର୍ବତ ଚଢ଼ିନି, ମାଇନି କଲରା ରାଞ୍ଜ। ହଏ। ଯୁବା ପୁରୁଷକୁ ଟପା ମାରଉଛେ ସୁଲ ବଇସିଆ ବାଞ୍ଝ। ବାଞ୍ଝ। କେନ୍ତା ଗୀତ ନି ଗାଏବୁ? ଆଏ। ସାବଧାନେ। ଚପଲ ମାଲ ମାଲ କରି ଥୁଆ ହେଇଛେ। ପୁରା ସାଇଜ ସାଇଜ କରି। ହଁ। 8 ନମ୍ବର, 7 ନମ୍ବର, 10 ନମ୍ବର କରି, ହାଁ? ହେନ୍ତା ଗୀତ ନି ଗାଉ ଆଜ୍ଞା, ମାନେ ପଇସା ନି ମିଲଲେ ନି ମିଲୁ। ନାଇଁ ମିଲୁ। ପୁରା ଅରିଜିନାଲଟା ହେବାର କଥା, ଅରିଜିନାଲଟା। ହଁ। आजा, आजा मेरे साथी, आजा प्यारी रे। आजा, आजा मेरे साथी, आजा प्यारी, रहते हैं क्यों दूर? तू ही मेरा सपन साजन ଏ ଭଉଣୀ। ମତେ ଭଉଣୀ ବୋଲଛ? ଅବଧାନେ। ହଁ? ମୋର୍ ପିଠିର୍ ବୁହେନ୍ ଗଣ୍ଠିର୍ ସୁନା, ଭିତେ ମାଇଲେ ହାତେ ଉନା, ମୋର୍ ମତ୍ ପିଠି ସଲ୍ କରି ସଲ୍ ହେଇଛେ ଗା। ଆରେ ଯାହାକେ ଦେଖଲେ ମତେ ବୁହେନ୍, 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 ବୁହେନ୍ ବାଗି ଲାଗୁଛେ। ତାର୍ ଲାଗି ମୋର୍ ଦିଲ୍ ବେହେଲି ଯାଉଛେ। ଯେ ମୋର୍ କାଣା ଅଛେ? ମୁଇଁ ତ ପେଲାନ ବାଲା ନା। अरे दिल तो पागल है, दिल तो कुत्ता है, दिल तो हरामजादा है, दिल तो मारखिया है, दिल तो ढेଣା ମୁଡ଼ା भी है रे बेटा। ହଏ। ଯେ ମତେ ଭଉଣୀ ବୋଲବ କାଁ? ଅବଧାନେ, ନୂଆ ନୂଆ ଟିକେ ଟିକେ ସଟକିବା ନ। ହଏ। କାର୍ଡଟା କେନେ ମ୍ୟାଚିଂ ନି କା? ମତଲବ ନାଇଁ ନ, ଦରକାର ନାଇଁ ନ। ଦରକାର ନାଇଁ ନ। ହଏ। आजा, आजा मेरे साथ, आजा प्यारी, रहते हैं क्यों दूर। ଆଗୋ ମୋର୍ ବୁଆ, ଏନ୍ତା ବାଜନା ନି ବାଜେ। କେନ୍ତା ବାଜବା ସେ? ହେନ୍ତା ବାଜେ। ଇଟା ହଉଛେ କର୍ମା ତାନର୍ ଗୀତ ଏ। ହଁ, ହଁ। ଆମର ଇନେ କର୍ମା ବାହକ ମାନେ ଅଛନ୍, କର୍ମା ଗ୍ରାହକ ମାନେ ଅଛନ୍। ହଁ। କର୍ମା ବାଜନା କେନ୍ତା ବାଜସି? କେନ୍ତା ବାଜବା? ତାହେଲେ ଶୁନୁଥ। ହଏ। ଆରେ ତି ନାଙ୍ଗ ନା ଦିଙ୍ଗ ନି ନାଙ୍ଗ ନା ଦିଙ୍ଗ ନାର ଗିନି ନାଙ୍ଗ ସିଧା ଥା, ତିନି ତାନା ତିନି ତାକ ତିନି ତାଙ୍ଗ ନେଡ଼େ ବେଟି ଖା ସୁକାଟା ବୋଲବା। କେନ୍ତା ବୋଲବା? ତାର୍ ଡୁହାତି ବାଜିଲେ କେନ୍ତା ବାଜବା? ତାର୍ ଡୁହାତି କେନ୍ତା ବାଜବା? ଏଗି ନା କିଡ଼ି, ଏଗି ନା କିଡ଼ି, ଚପ୍ ଚପ୍, ନେଡ଼େ ବେଟି ଖା ଟପ୍ ଟପ୍, ଗପ୍ ଗପ୍ ବୋଲବା। ହେନ୍ତା ବୋଲୁଥିବା, ହଁ। आजा, आजा मेरे साथी, आजा प्यारी, रहते हैं क्यों दूर? तू ही मेरा सपन साजन, मैं हूँ तेरा सुर। तू ही मेरा सपन साजन, मैं हूँ तेरा सुर। आजा, आजा मेरे साथी, आजा प्यारी, रहते हैं क्यों दूर? ଲାଗେ ମୋର୍ ବହିନ ବୋଲୁଛେ। ତମର ବହିନ। ଏ ଭଉଣୀ କୁଟିଲା। ଆରେ ଏ ନନି ସୁରୁ ନନି, କବାଡ଼ିଟା ତୋର ରେ, ଡାକୁଛେ ଦଦା ତୋହର, ଡାକୁଛେ ଦଦା ତୋହର। ତମେ ତାକର ଦଦା ଡାକୁଛ? ହେଁ, ନିଜରଟା? ମୋର୍ ଜନ୍ମାଲା ବୁହେନ ହେଟା। ଏଟା ବିଲକୁଲ। ଏଇ, କାହିଁ ଗଲା ମୋର୍ ବୁହେନ ବୋଲୁଛେ? ତମର ବୁହେନ? ହଁ। ତମର ବୁହେନ ତ ନି କହନ। ଏ ନନି ସୁରୁ ନନି, କବାଡ଼ିଟା ତୋର ରେ, ଡାକୁଛେ ଦଦା ତୋହର, ଡାକୁଛେ ଦଦା ତୋହର। କାହିଁ ଗଲା ମୋର୍ ବୁହେନ ବୋଲୁଛେ? କାହିଁ ଗଲା ବୋଲୁଛେ? ତମର ବୁହେନ। ଆରେ ଡାକ୍ ତୋର୍ ବହୁକେ, ପିଟାବା ଖିଡ଼ିକେ ରେ, ଭୁକେ ପେଟ୍ ଚଲି ଗଲାନ। ଆରେ ଡାକ୍ ତୋର୍ ବହୁକେ, ପିଟାବା ଖିଡ଼ିକେ ରେ, ଭୁକେ ପେଟ୍ ଚଲି ଗଲାନ। କରିଛେ ମୋର୍ ବହୁ ଗୋ, ଗୁଟେ କଥା, ମୋର୍ ବହେନ କାହିଁ ଗଲା ବୋଲଛେ? ଇଟା ତମର ବୁହେନର ହଜବେଣ୍ଡ ମାନେ ପାଗଲ ମ୍ୟାନ, ଡଗ ମ୍ୟାନ ମାନେ ସବ୍ ପଲେଇ ଆଇଛନ୍ ଦୁଇଟା। ଅବଧାନେ। ଭାଗବତ କହୁතුନି। ହଁ। ଭାଗବତ ବୋଲିକରି ବି ଚାରଟା ଅକ୍ଷର ଅଛି। ଆଚ୍ଛା, ଆଚ୍ଛା। ଭାଗବତ କେ, ଆଜ୍ଞା ନମସ୍କାର ଆଜ୍ଞା। ଭାଗବତ କେ କିଏ ଲେଖିଥିଲା? କିଏ ଲେଖିଥିଲେ? ଆର୍ ଭାଗବତ କେ କିଏ ପଢ଼ିଥିଲେ? ଆର୍ ଭାଗବତ ଯେନ୍ ଚାରଟା ଅକ୍ଷର ଅଛି, ହଁ, ହଁ। ସେତି କାଣା ଅଛି? ହଏ। ହେ? ହଏ। ଭାଗବତ କେ ବ୍ୟାସଦେବ ମହାମୁନି ଲେଖିଥିଲେ। ଆଚ୍ଛା, ଆଚ୍ଛା। ଯେନ୍ଟା କି ସଂସ୍କୃତ ଭାଷାରେ ତିଆର ହେଇଥିଲା। କାଁ ବୋଲେ? ଓଡ଼ିଆ ଭାଷାରେ ଯେନ୍ଟା କି ଅନୁବାଦ ହେଇଛେ, ହଁ। ତାହାଙ୍କୁ ଜଗନ୍ନାଥ ଦାସ, ସାରଳା ଦାସ, ବଳରାମ ଦାସ, କୃଷ୍ଣ ଦାସ, ଯଶୋବନ୍ତ ଦାସ ମଧ୍ୟ ଲେଖିଛନ୍। ହଁ, ହଁ। ଭାଗବତ ଯେନ୍ ଚାରଟା ଅକ୍ଷର ଅଛେ, ଅଛେ। ସେତି କାଣା କାଣା ଅଛେ? କାଣା ଅଛେ? ଭା ରେ ହଉଛେ ଭାବ, ହଁ। ଗ ରେ ହଉଛେ ଜ୍ଞାନ, ବ ରେ ହଉଛେ ବ୍ରହ୍ମ, ତ ରେ ହଉଛେ ତତ୍ତ୍ୱ। ତତ୍ତ୍ୱ। ଚାରଟା ଜିନିଷ ପୁରିଛେ। ହଁ, ହଁ। ଅବଧାନେ। ପହିଲା ଶ୍ଲୋକ କାଣା ଲେଖଲେ? କାଣା ଲେଖଲେ? ନାରାୟଣଂ ନମସ୍କୃତ୍ୟଂ ନରଂ ଚୈବ ନରୋତ୍ତମଂ, ଦେବୀଂ ସରସ୍ୱତୀଂ ବ୍ୟାସଂ ତତୋ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ, ଯତ୍କୃପା ତମହଂ ବନ୍ଦେ ପରମାନନ୍ଦ ମାଧବମ୍। ହଁ, ହଁ। ଏଟା ହଉଛେ ଭାଗବତ କଥା ବାବୁ। ଏଟା ହେଲା ଭାଗବତ କଥା। ତାହେଲେ ପହିଲା, ହଁ, ପଦଟା କାଣା ଅଛେ? କାଣା ଅଛେ? ଆଜ୍ଞା ଜଣେ ଆଇଛନ୍। ହଏ। କାଁ କଲା ମୋର୍ ବହେନ୍ ନି ଆବାର୍ ଯେ ବୋଲଛେ। ତମର ବହେନ୍। ଏନେ ଗୁହନ୍ଦୁଥିଲେ ନି ହୁଏ। ତାହେଲେ ମୋର୍ ବହେନ୍ ଟିକେ ପଲେଇ ଆବାର୍ କଥା ନ। ଆଜ୍ଞା, ଜୁହାର ଆଜ୍ଞା। ତମର ବହେନ୍ କେ ଡାକୁଛ, ତମର ବହେନ୍ ର ଦିଅର ମାନେ ପଲେଇ ଆଉଛନ୍। ତାର ଦେଢ଼ ଶ୍ୱଶୁର ମାନେ। ଭାଗବତ ଚାରଟା ଅକ୍ଷର ଅଛେ। ହଁ। ଭା ରେ ହଉଛେ ଭାବ, ଗ ରେ ହଉଛେ ଜ୍ଞାନ, ବ ରେ ହଉଛେ ବ୍ରହ୍ମ, ତ ରେ ହଉଛେ ତତ୍ତ୍ୱ। ତତ୍ତ୍ୱ। ଚାରଟା ଜିନିଷ ଭାଗବତ ଭିତରେ ପୂରି କରି ଅଛେ। ହଁ, ହଁ। ଭାଗବତ ଛାଡ଼ି ଦେଇଥ। ହଏ। ମୋର୍ ବହେନ୍ କେ ଡାକୁଛେ, କାଁ ହେଲା ଯେ ନି ଆବାର୍? ଏନେ ଗୁନ୍ଦଲୁଥିଲେ ଲାଭ କାଣା ଅଛେ? ହଏ। ଲାଭ କିଛି ନାଇଁ ନ। ଆରେ ରସେଇ ବସେଇ ଡାକ। ଆରେ ମନ ଯମୁନା, ମନ ମୋର୍ ହେଲା ରେ ଛିନା। ନାଚି ନାଚିଆ ରେ ମୋର୍ ଭଉଣୀ ସିନା। ମନ ଯମୁନା, ମନ ମୋର୍ ହେଲା ରେ ଛିନା। ନାଚି ନାଚିଆ ରେ ମୋର୍ ଭଉଣୀ ସିନା। ନାଚିଆ ଭଉଣୀ ମୋହର, ନାଚିଆ ଗଲାର ମୋର୍ ହାର। ନାଚିଆ ଭଉଣୀ ମୋହର, ନାଚିଆ ଗଲାର ମୋର୍ ହାର। ତୋହରି ବିନା ମତେ ଭଲ ଲାଗେ ନା। ମନ ଯମୁନା, ମନ ମୋର୍ ହେଲା। ଅବଧାନେ, କାହିଁ ଗଲା ମୋର୍ ବୁହେନ୍? ଟିକେ ବସବି କାଁ ବୋଲଛେ। ତମର ବୁହେନ୍? ହଁ। ତମର ବୁହେନ୍ କେ ହେନ୍ତା ଡାକଲେ ଆସବେ? କେନ୍ତା କରି ସେ ଡାକବି? ତମର ବୁହେନ୍ ତ ନି। ଏ ଭଉଣୀ କୁଟିଲା। ଓ! ଜହ ଲେଟ୍ ନି କରେ ନା ବୋଲୁଛେ ଯେ, ଟାଇମ୍ ବି ତ ହେଲାନ। ତମର ବୁହେନ୍ କାହେ କୁଟି ଦେଲା? ହେଁ? କାହେ କୁଟି ଦେଲା? କୁଟିଲା ନେ ସେ, ତାର ନା କୁଟିଲା ହୋ, କାଣା କୁଟିଲା ନେ ସେ? କାହେ କୁଟି ଦେଲା? ଏ ଭଉଣୀ ସୁରୁ ନନୀ। ନନୀ? ହଁ। ତମର ବୁହେନ୍ ନା ନନୀ? ହଁ। ଏ ବୁଆ, ଆର୍ ତାର ଅରିଜିନାଲ ନା ଦେଖ। କାହିଁ ଗଲା ବୋଲୁଛେ? ତାର ଅରିଜିନାଲଟା, ଅରିଜିନାଲଟା। ଅରିଜିନାଲଟା ଆର୍ ମୁଇଁ ନି ଜାନି ନ। ଅରିଜିନାଲଟା ନି ଜାନି। ନି ଜାନି? ହଁ। ଏ ଭଉଣୀ ସୁରୁ ନନୀ। ଓ ଧନୀ। ହେଁ? ଏତେ ସଭାରେ ମା ବହନେ ସମସ୍ତେ ବସିଛନ୍, ଦାଦା ଭାଇ ସମସ୍ତେ ବସିଛନ୍। ବେଶ। ଏ ନନୀ ବଏଲା କେ ହେ ନନୀ ଗୁଟେ ତାର୍ ଟୁଣ୍ କେ କାପ୍ କାପ୍। ଓ ଧନୀ, ତମର କହେବାର କଥା ବି ଠିକ୍ ହେ। ହଁ। ଖଲିଆପାଲି ହଉଛେ ଆମର ନିଜର ଗାଁ ଏ। ହଏ। ଇନେ ଅନେକ ମା ବୁହେନ ବଇଛନ୍। ମୋର୍ ବୁହେନର କେତେ ପ୍ରକାର ବୁହେନ ଅଛନ୍ ଜାନିଛ? କେତେ ପ୍ରକାର? ମୋର୍ ବୁହେନର କିଆ ଫୁଲ, ଜନି ଫୁଲ, ସଇ, ସଙ୍ଗାତ, ମକର ଢକର କେତେନି କେତେ ଅଛନ୍। ହଁ, ହଁ। କିଏ ଗୁଟେ ମୋର୍ ମିତଦା ମତେ ଭେଲ ଡାକୁଥିବା ବୋଲେ ଆଁ କରିଦେଇଥିବା ତ। ହଏ। କାପ୍ କାପ୍ କରି।